ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ, ଜୟ କୋଶଲ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ। ଆଉ ଇ ଭିଡିଓ ହଉଛେ କେଭର୍ ଗୁଟେ ଦିନର୍ ଉପର୍ ବେଲାର୍ ଭିଡିଓ ଏ, ଆଉ ଗତକାଲି ଇଥିର୍ ସକାଲ ବେଲିର୍ ଭିଡିଓଟା ଯାଇଛେ ବେଲା ଯାକ୍। ତ ଇଟା ନେକ୍ସଟ ମୁଇଁ ଦଉଛେଁ ତାର୍ ଉପର୍ ବେଲା ଭିଡିଓ। ଉପର୍ ବେଲା ଇଟା ନେଇକେଁ ଉପର୍‌କେ ଇଟା ଲିଆ ବାଛବାର୍ ଲାଗି ଯାଇଛୁଁ। ଲିଆ ବେଲେ ଛଡ଼ାସନ୍ ଯେନ୍ ଡଲା ତ ନେଇକେଁ ମା ଛଡ଼ଉଥିଲେ, ସେଟା ଭିଡିଓ କରିକରି ଆଉ ଆପଣମାନଙ୍କୁ ଦେଖେଇ ନାଇଁ ପାରଲିନ। ଆଉ ଭିଡିଓ ଏଡିଟିଂ କରୁଥିଲି ତ ସେଥିର୍ ଲାଗି ନାଇଁ ଦେଖେଇ ପାରି। ଆଉ ଇଟା ନେଇକେଁ ଆଜ୍ଞା ଅଛନ୍ ଇନ, ତାଙ୍କର୍‌ଟା ବି ଲେଖାପଢ଼ା କାଁ କାଣା କରୁଥିଲେ। ଆଉ ହେଟା କୀର୍ତ୍ତନ ନେଇ ଆସିଥିଲେ କେଁ ଯେ ଦେଖୁଥିଲେ ହେନ କେତେଟା ଆସିଛନ୍ ବୋଲିକରି। ଆଉ ଇନ ଆମେ ନିପିକେ ଦେଖୁନ୍, ହେଟା ଲିଆ ଖାଇମି ବୋଲଛେ, ତାହାକେ ଯୁଡ଼େ ବି ଦେଇଛେଁ, ସେ ଚାଲନି ତୁଜେ ଖାଉଛେ। ଇଟା ଆମେ ଲିଆ ବଲି ପକାବାର୍ ଲାଗି ଲିଆ ପକଉଛୁଁ। ଇଟା ଇ ଛୁଆମାନେ ଏଇଛନ୍। କାଁ କରି ଡାକି ହେଇଛ? କୃଷ୍ଣାର ବର୍ଥଡେ ଅଛି। ବେଲେ, happy birthday Krishna. Thank you. କହିନି ହାପି ନିପି। Happy birthday Krishna. Thank you. ହଁ, ଠିକ୍। ରାତି ହେଟା ସେ ଛୁଆ ଗୁଟକର୍ ବର୍ଥଡେ ଥିଲା ବେଲେ ଗଲି ହେପି ନିପି, ଆଉ ରାତି ଆଉ କିଛି ନା ମୁଇଁ ଭିଡିଓ କରିନ। ଆଉ ଇଟା ଡାଇରେକ୍ଟ ସକାଲେ, ଡାଇରେକ୍ଟ ସକାଲେ ବେଲେ ଇଟା ନିକେ ବରି ପକା ବେଲଟେ। ତ 2 କେଜି ବିରି ଥିଲା, ତ ସେଟା ବରି ପକେଇ ସିନେନ, ସେଟା ତ ଆଗରୁ ଆପଣମାନଙ୍କୁ ସେଥିଟା ଦେଇଥିଲି ଭିଡିଓ, ତ ସେଟା ଭିଡିଓ ନା ଦେଖେଁ ବୋଇଲିନି। ଆଉ ଇଟା ଦେଖୁନ୍, ଯେନ୍ତୁ ବିରି ପିସା ହେଇକରି ଅନା ହେଇଥିଲା, ହେ ବାଲ୍ଟିନ୍ତୁ ନୁନ୍ ଇଟା ଦିଆ ହଉଛି। ନୁନ୍ ଆଘୁ ଦେଇନେମି, ଆଉ ତାପରେ ନିକେ କଖାରୁ ପେନ୍ ଥିଲା, ତ ସେ କଖାରୁ ପେନ୍‌କେ ଦେମି। ସେଟାକେ ଭଲ୍‌ସେ ତାପରେ ମିଲେଇ ନେମି। ଦେଖୁନ୍, ଇଟା ଇହାଦେ କଖାରୁ ପେନ୍ ଦେମି। ତ ଏଜ୍ ମୁଇଁ ଆପଣମାନଙ୍କୁ ସେୟାର କରମି ଲିଆ ବରିର ରେସିପି, ରେସିପି ନେଇକେ ହେଟା ଲିଆ ବରିକେ ତାର୍ ମାନେ କେନ୍ତି କରି ବନାସୁଁ ଆମେ ଯେ। ମୁଇଁ ଏନ୍ତା କରି ବନାସି ଗା, ଆପଣମାନେ କେନ୍ତା କରି ବନାସନ୍ ଯେ, ଆପଣମାନେ କମେଣ୍ଟ କରି କରି ଟିକେ ଜଣାବେ। ଆଉ ହେଟା ବିରି ନେଇକେ ଶୁଖି ଯାଇଛେ ସେ ପିସାଲାଟା ବେଲେ ହେଟା ବୁତରିବା ବୋଲିକରି ହେଟା ସବୁଆଡ଼େ ପେନ୍ ଟିକେ ଟିକେ ସମ୍ହାରି ନଉଛେଁ। ଆଉ ହେତୁ ଇହାଚିନିକା ଆମେ ଦେମୁ ଲିଆ। ତ ଲିଆ ତ କାଲିର୍ ହେଥିର୍ ଲାଗି ବାଛି ବୁଛା କରି ରଖିଥିଲୁଁ ଉପର୍ ବେଲା। ହେପି ନିପି ବାଛି ଲାଗଲେ, ମା କେଲାଲେ, ସେ ଡଲା ତୁ କେଲାସନ୍ ଯେନ୍, କେଲାଲି ହେନ୍ତା। ଆଉ ତାପରେ ମୁଇଁ ହେଟା ସେ ଯେନ୍ ଖଇ ଗୁଟେ ଗୁଟେ ନାଇଁ ଥିସି କେଁ, ସେ ଖଇକେ ତାର୍ ମାନେ ତଣ୍ଟି ମୋର୍ ଟିକେ ସଟକିଲା ବାଗିର୍ ଲାଗୁଛେ, ଏଇଟା ଏସିଡ୍ ହେଇଗଲେ ହେନ୍ତା ଲାଗ୍ସି। ତ ସେ ଖଇକେ ମୁଇଁ ବାଛିଲି, ଆଉ ବାଛି ସାଇଲି, ଆଉ ତାପରେ ହେଟା ରଖିନେଲୁଁ, ବନେ ଟିକେ ବେଲ୍ ହେଇଯାଇଥିଲାନ। ଆଉ ତାର୍ ମାନେ କଖାରୁ କୁଡ଼ା ଫିର୍ ଥିଲା, ବେଲେ ମା କର୍ଲେ ସେଟା ଫିର୍ ରନ୍ଧା ବଢ଼ା ଥିଲା ବେଲେ ସେଥିର୍ ଲାଗି ଆମେ ତ ବୁଢ଼ୀ ପୁରୁଷ୍ ରାନ୍ଧସୁଁ। ବେଲେ ଇଟା ନିକା ଦେଖୁନ୍, ଲିଆ ସେତୁ ଢାଲି ନେଲି। ଆଉ ଇହାଚିନିକା ହେଟା ଗୁଟେ ଗୁଟେ ଥିଲା ତେଲ୍ ସେ ଖଇ କେନୁ କେନ୍ତା, ତାର୍ ମାନେ ଇ ଛୁଆମାନେ ଟିକେ ଡେଗେଇ ନେଇଥିସନ୍, ଛୁଆମାନେ କେଁ ଜାନବେ କେଁ। ବେଲେ ସେଟା ଗୁଟେ କି ଯୁଡ଼େ ପଡ଼ିଥିଲା, ସେଟା ଉଣେଇ ନେଲି। ଆଉ ଏଇଟା ଇହାଚିନିକା ପେନ୍ ଦେଇ ଦେଇ ହେଟାକେ ଚିଟକିମି, ତାର୍ ମାନେ ବେଶୀ ପାନିଆ ବି ନାଇଁ ହେବାର୍ କଥା। ତ ହେଟା ମୁଇଁ ସେ କଖାରୁ ପେନ୍ ଦଉଛେଁ। କଖାରୁ ଯେନ୍ କୁଡ଼ି ଥିସୁଁ ନାଇଁ କେଁ, ତାର୍ ପେନ୍ ଯେନ୍ ଥିସି, ତ ସେଟା ଦଉଛେଁ। ଆଉ ଦେଖୁନ୍, ଇଟା ଚିଟକୁଛେଁ ମୁଇଁ, ପେନ୍ ନାଇଁ ଲାଗି ଭଲ୍‌ସେ ବୋଲି ବେଲେ ମା ହେଟା ପେନ୍ ଟିକେ ଟିକେ ଦଉଥିଲେ। ହେଟା ବରି ପକାଲା ବେଲକେ ନାଇଁ କେଁ, ବରି ପକାଲା ବେଲକେ ହାତ୍ ତାର୍ ମାନେ ପେନ୍ ହିଁ ଯେନ୍ ବରି ପକାସୁଁ, ହେ ପେନ୍‌ଟା ଥିଲା ବେଲେ ହେ ପେନ୍‌କେ ଦେଇ ନଉଛନ୍ ହେତୁ। ତ ହେତୁ ଆର୍ କିଛି ନାଇଁ ଲାଗେ, ଖାଲି ହେ ଯେନ୍ ବିରହି ଟିକେ ବାଗିର୍ ଦେବେ ହେତୁ ଫେନା ହେଇଛେ। ସେ ରେସ୍ ଆଉ ମଞ୍ଜିର ବରି ଇଏ କରାହେଇଥିଲା ବେଲେ ନିକେ ସେଟା ଫେନା ହେଇଥିଲା। ତ ଇଟା ଦେଖୁନ୍, ଇଟା କଖାରୁ ପେନ୍ ଥିଲା, ତ ଦେଇ ନଉଛେଁ। ଆଉ ଟିକେ ଟିକେ କରି ଇଟା ଚିଟକି ନେମି। ଆଉ ଇଟା ଦେଖୁନ୍, ଚିଟକି ଚୁଟକା ନେଲୁନ, ଆଉ ଇଟା ତାପନେ ପକଉଛନ୍ ସେ ଲିଆ ତିରଟା। ତ ବେଶୀ ମୋଟା ମୋଟା ଟିକେ କରି ନଉଛନ୍, ବେଶୀ ମୋଟା କଲେ ଭଲ୍ ନାଇଁ ହୁଏ। ତାର୍ ମାନେ ଛାନଲା ବେଲକେ ନାଇଁ କେଁ, ଇଟା ଭାଜଲେ ଭଲ୍ ନାଇଁ ଲାଗେ, ଛାନଲେ ଭଲ୍ ଲାଗ୍ସି। ତ ଛାନଲା ବେଲକେ ନାଇଁ କେଁ ଭଲ୍‌ସେ ନାଇଁ ସିଝି ପାରେ। ତ ହେତେ ମୋଟା ମୋଟା ନାଇଁ କର ବୋଲିକରି ହେଟା ମୁଇଁ କହୁଛେଁ। ଆର୍ ମୁଇଁ ପକାମି ଇହାଚିନି ଦେଖିବେ, ଟିକେ ପତଲା ପତଲା କରି ମୁଇଁ ପକାମି। ଆଉ ଇଟା ଟିକେ ମୋଟା ହେଇଛେ, ଆଉ ଟିକେ ପେନ୍ ଲାଗବାର୍ କଥା ହେତୁ। ତ ସେଟା ମୁଇଁ ଇଆଡ଼େ ସେ କଖାରୁ ମଞ୍ଜି ଆଉ ରେସ୍ ବରି ପକଉଛେଁ ମୁଇଁ, ଆଉ ତାପନେ ସେ ଲିଆ ବରି ଯେନ୍ ଚିଟକିଥିଲି ଇଟା ନିକେ, ହେଟାକେ ତାପନେ ପକଉଛନ୍। ତ ହେଟା ଇହାଚିନିକା ମୁଇଁ ପକାମି, ଦେଖିବେ ଇହାଚିନି ଆପଣମାନେ। ଆଉ ଦେଖୁନ୍, ଇଟା ମୁଇଁ ସେ ମଞ୍ଜିର ବରି ପକେଇ ସାଇଲି, ରେସ୍ ଆଉ ସେ କଖାରୁ ମଞ୍ଜିର, ଆଉ ଇଟା ଟିକେ ଟିକେ ଆନୁଛେଁ, ଆଉ ଗୋଲ୍ ଗୋଲ୍ କରି କରି ଇଟା ଦେଖୁନ୍, ମୂଲା ଆଙ୍ଠିରେ ଚେପ୍ଟା ଚେପ୍ଟା କରି ନଉଛେଁ। ଏନ୍ତା ଚେପ୍ଟା ଚେପ୍ଟା କରି, ପତଲା ପତଲା କରି ପକାମି। କାଁ କରି ବେଲେ କି ଜଲ୍ଦି ଜଲ୍ଦି ଶୁଖ୍ସି ବି ଟିକେ, ଆଉ ମୋଟା କରିନେଲେ ନିକେ ଶୁଖି ନା ପାରେ ଭଲ୍‌ସେ। ତ ଏନ୍ତା ଗୋଲ୍ ଗୋଲ୍ କରିନେବ, ଆଉ ତାପରେ ମୂଲା ଆଙ୍ଠି ତ ଟିକେ ଟିକେ ଦବେଇ କରି, ତାର୍ ମାନେ ସେ ଆମେ କରସୁଁ ଯେନ୍ ଅଡ଼ସା ପିଠା, ହେନ୍ତା ବାଗିର୍, ଅଡ଼ସା ସୁଆଁଲି ପିଠା ବାଗିର୍ ଯେନ୍ତା କରସୁଁ ହେନ୍ତା। ସେ ସୁଆଁଲି ପିଠା କଲେ ବଡ଼୍ ବଡ଼୍ କରସୁଁ, ଆଉ ଏଡ଼ସା ପିଠା ଯେନ୍ତା ଥିସି ହେନ୍ତା ସାଇଜ୍, ତାର୍ ମାନେ ଆଉ ଟିକେ ଟିକେ ଛୋଟ୍ ସାଇଜ୍ ତାର୍ ମାନେ। ତ ହେନ୍ତା କରି କରି ଇଟା ପକଉଛେଁ ଦେଖୁନ୍, ପକେଇନେଲି ମୁଇଁ ଇଟା ବରି, ଲିଆ ବରି ଏନ୍ତା କରି ପକାବେ, ଭଲ୍ ଲାଗ୍ସି। ତ ଆପଣମାନେ କେନ୍ତା କରି ପକାସନ୍, ଇନ କିଛି ମୋର୍ ଯଦି ଭୁଲ୍ ହେଇଥିବା ବେଲେ ଆପଣମାନେ ଟିକେ କହେବେ। ତ ଇତୁ ମସଲା ଦେସନ୍, ଇତୁ ବି ଆମେ ମସଲା ନାଇଁ ଦେଇ, ଜିରା, ମିର୍ଚା, ଅଦା। ତ ତ କିଛି ନାଇଁ ଦେଇ, ସୋ ସାଧା ସିମ୍ପଲ୍ ସବୁ ବରି ପକା ହେଇଛେ। ମିର୍ଚା ମସଲା ନାଇଁ ଦେଇ, ଦେଲେ ଟିକେ ଭଲ୍ ଲାଗ୍ସି। ତ ନାଇଁ ଦେଇ, ଖାଲି ନୁନ୍ ଟିକେ ଦେଇଛୁଁ। ତ ଇଟା ଦେଖୁନ୍, ଏନ୍ତା ଏନ୍ତା କରି ପକଉଛେଁ। ହାଏ ଫ୍ରେଣ୍ଡସ୍, ଆଉ ଟାଇମ୍ ଇହାଦେ ହେଇଗଲାନ, 12 ଉପରେ ହେଇଗଲାନ। ଆଉ ଆଜି ଲାଷ୍ଟ ବରି ପକା ଥିଲା, ପୁରା ହଇରାଣ ହେଇଗଲି, ଅଥା ଲାଗିଯାଉଛେ। ତ ଅନ୍ଧାର ଅନ୍ଧାର ଦିଶୁଥିବା, ମୁହଁ କାନ କଲା କଲା ଦିଶୁଥିବା, କାଁ କରିବି? ଇଟା ଲାଇଟ୍ ନାଇନ, ତ ଲାଇନ୍ ତ ଆସବାର୍ ନାଇଁ। ତ ସରିଗଲା, ଯାହା ବି ହଉ, ସବୁ କାମ ସରଲା ଆମର୍। ଆଉ କାମ ବଲବାରଟା ଇହାଦେ ଆଉ କିଛି ନାଇନ, ଖାଲି ଆଉ କିଛି ନାଇଁ, ସବୁ ସରିଗଲା। ପଲ୍ହା ରୁଆ ବି ସରଲା, ଧାନ୍ ସିଝା ପିସା ବି ସରଲା, ବରି ପକା ବି ସରଲା। ଆଉ ଇହାଦେ ହେ ଲାଗୁଛେ ଟିକେ। ଆଉ ସଭେ ମିଶିକିରି କଲେ ହେସି ଗା ହେନ୍ତା, ଏକଲାର୍ କାମ୍ ନୁହେଁ ସେ ସବୁ ଜିନିଷଟା। ତ ହେନ୍ତି ହୁନ୍ତା କରି ସରିଗଲା, ଗାଧି ଗୁଧା କରି ଆସିଯାଏଁ ଇହାଦେ ଆଉ। ଭାତ୍ ଫୁଟୁଛେ, ସମସ୍ତଙ୍କର୍ ଲାଗି ନାଇଁ ରାନ୍ଧି ମୁଇଁ, ଖାଲି ଆମେ ଚାରିମି ପିଲାକର୍ ଲାଗି ରାନ୍ଧ୍ମି। ମା ବାପା ସତ୍ସଙ୍ଗ ଯାଇଛନ୍, ଫିର୍ ପଲେଇ ଆସ୍ଲା ସତ୍ସଙ୍ଗ। ତ ତାପରେ ସତ୍ସଙ୍ଗ ନ ଖାଇବେ, ପୂଜା ପୂଜି କରି ସାରିଲେ 3 ବଜି ଯାଏସି, 3:30, 4 ବି ବଜି ଯାଏସି। ଆଉ ଆମର୍ ମେଇ ପିଲାକର୍ ଲାଗି ରାନ୍ଧୁଛେଁ, ତ ରାନ୍ଧ୍ମି ମୁଇଁ ଆଜକା। ସିମଲା ମିର୍ଚା ଅଛି ଆଉ କୁନ୍ଦୁରୁ ଅଛି। ସିମଲା ମିର୍ଚା ପାତଲଘଣ୍ଟା ତ ଚୁଟ୍ ଚୁଟେଇ ନେମି। ବଏଲ୍ ସିମଲା ମିର୍ଚା ଆଉ ପାତଲଘଣ୍ଟା ଆଉ କୁନ୍ଦୁରୁକେ ସୁଜ୍ ଭାଜି ନେମି, ହେତ୍କି ତ ଖାଇ ନେମୁ ଆମେ। ଆଉ ନାଇଁ ରାନ୍ଧଲେ ବି ନାଇଁ କେଁ, ଆରେ ଘର୍ ଆଡ଼ୁ ଆନି ଆନଲେ ତୁନ୍ ତୁନା। ଆପଣ ଖାଇନେଲେ ମୁଇଁ ଏନ୍ତିକରି ଖାଇ ଖୁଆ ନେସି ନ। ତାକର୍ ଲାଗି ହେଇଗଲେ କି ନି, ହେଇଗଲା। ତ ଆଜ୍ଞା ବୋଧେ ଆସ୍ଲେ ନ ବାଗିର୍ ଲାଗୁଛେ। ବଟଲି ଯାଇଥିଲି। ହଁ, ଠିକ୍ ଅଛେ, ପରେ ଆପଣମାନଙ୍କର ସାଙ୍ଗେ କଥା ଲାଗିମି, ମୁଇଁ ଦେଖ୍ସି ଟିକେ, ରନ୍ଧା ବଢ଼ା କରସି। ଇଟା ଉପର୍ ବେଲା ହେଇଗଲା, ଖାଇ ପିଇ ସାରିକରି ଘେ ଟିକେ ବି ରେଷ୍ଟ ନେଇକରି ନେଇକେ। ତ ଇଟା ଚାଉଲ୍ ଯୁଡ଼େ ବୁତରେଇଥିଲି, ଲାଷ୍ଟ ବରି ପକା ଥିଲା ବୋଲିକରି ଚାଉଲ୍ ଯୁଡ଼େ ବୁତରେଇଥିଲି, ଆଉ ନେଇକେ ବିରି ଟିକେ ରଖିକରି ଚାଉଲ୍ ବରା ଯୁଡ଼େ ବନାମି କେଁ ବୋଲିକରି ଇଏ କରିଥିଲି। ବେଲେ ହେଟା ମଉସି ଜଣେ ଆସିଥିଲେ ବେଲେ ନିକେ ତାକର୍ ସାଙ୍ଗେ କଥା ଲାଗି ବସିଲି ବେଲେ କିନି, ଏ ଦୁହି ଜଣ ଆସିକରି ହେଟା ଚାଉଲ୍କେ ବାଟୁଛନ୍। ଦରବଟିଆ ବାଟିଦେଲି, ଯହ ହେନ ଜୁଗି ନେଇଥିବ ଟିକେ କଥା ଲାଗି ସାରିଲେ ଯିମି ବୋଲି ବୋଲିକି ନାଇଁ ମାନଲି, ହେଟା ଆସିକରି ବାଟିଛନ୍, ମୁଇଁ ଜୁଗି ନେଇଥିବ ରେ ବୋଲି ବୋଲିକି ବାଟିଛନ୍, ସିଲ୍ ଯାଇକରି କରିଛନ୍। ତ ତାହାକୁ ମୁଇଁ ଗାଲି ଦଉଥିଲି ଦୁହି ବହନୀକୁ, ଆଉ ହେଟା ପେନ୍ କରି ନେଇଛନ୍ ବେଲକେ ନେଇକେ, ପେନ୍କେ ଅଲଗେଇ ନଉଛେଁ ଆଉ ଚାଉଲ୍କେ ବାଟ୍ମି। ତ ପାନିଆ କରିନେଲେ ଚାଉଲ୍ ବରା ଭଲ୍ ନାଇଁ ହୁଏ, କି ବିରି ବଡ଼ା ଜାଣା ବନାଲେ ବି ଭଲ୍ ନାଇଁ ହୁଏ। ତ ସେଥିର୍ ଲାଗି ପେନ୍କେ ଅଲଗେଇ ନେଲି। ଆଉ କିଏ ଜଣେ ଡାକୁଛନ୍, ହେଟା ଯା ତ ଦେଖବୁ ବୋଲଛେଁ, ତାହାକେ କହୁଛେଁ। ଡାକୁଥିଲେ ତଲେ ଉପରେ ଥିଲେ, ତଲର୍ କଥା କିଛି ନାଇଁ ବୁଝେଇହନ୍ କରି କିନି। ତ ସେଥିର୍ ଲାଗି ତାହାକୁ କହୁଛେଁ, ଯା ଟିକେ ଦେଖବୁ ଯା ବୋଲଛେଁ। ଆଉ ଗୋଡ଼୍ ହାତ୍ ଧୁଇବୁ ଯା ବୋଲିକି ତାହାକେ ଗାଲି ଦଉଛେଁ। ଗୋଡ଼୍ ହାତ୍ ଏନ୍ତା କବାର୍ ତୁ କିନି, ତାପନେ ଆଗପତି ହେସନ୍ ସବୁ କବାର୍ ତୁ, ଆଉ ପଢ଼ ବେଲେ ନାଇଁ ବୋଲବେ। ତ ସେଥିର୍ ଲାଗି ହେଟା ଗାଲି ଦେଲି ବେଲେ ପଲାଲା। ଆଉ ଇଟା ନିକେ ବେଶୀ ନା ବୁତରେଇ, ଗୁଡ଼ା ଦୁ ବାଗିରେ। ଆଉ ଚାଉଲ୍ ବରା ଆମେ ତେଲିଆ ଜିନିଷ୍ ନା ବି ଖାଉଁ ହେତେ କିନି। କହିନେଲେ ଜୁଜୁଡ଼େ ଖାଏବେ, କେନୁ ସବୁଦିନ ହେଲେ ଖାଉଛ ଯେ ବୋଇଲି। ଆଉ ମୁଇଁ କହେଲି ବେଲେ ହେଟା ହଁ ବୋଲଛନ୍। ହେଟା ତାର୍ କାକା ଆସିଥିଲେ ଯେ କିନି, ହେଟା କଥା କହୁଥିଲେ ବେଲେ କହୁଥିଲି, କାଁ କରବ ଇଟା ଚାଉଲ୍ ବୁତରେଇଛ ଯେ, ଲାଇନ୍ ତ ଆସ୍ଲେ ଗ୍ରାଇଣ୍ଡିଙ୍ଗ୍ ନାଇଁ କରିନେ ତ କେଁ ବୋଇଲେ ବେଲେ ହେଟା ଚାଉଲ୍ ବରା କର୍ମା ବୋଇଲି ଯେ ହଁ ସିନେ ବୋଇଲେ। ଆଉ ଆଏସନ୍ ହେନ୍ତା ଘେ ଲେଖା ବୁଲି ବୁଲା ଇଟା। ତ ମୁଇଁ ଚାଉଲ୍କେ ଇଟା ଇହାଚିନିକା ବାଟ୍ମି। ଲାଇନ୍ କିନି ପଲେଇ ଯାଉଥିଲା ବେଲେ ନାଇଁ ଥାଇ ବେଲେ ଏଟା ସିଲ୍ଟୁ ବାଟିଛେଁ। ଆଉ ସିଲେ ବିରି ଫେନିଥିନୁ ବେଲେ ସେଥିର୍ ଲାଗି ଚାଉଲ୍କେ ରେତି ନେମି ଯାଏସିଁ ବୋଇଲି ଆଉ ସିଲ୍କେ ବାଟି ନେଇଥିଲି। ତ ଏଇଟା ଦେଖୁନ୍, କଢ଼େଇ ଗରମ୍ କରିଛେଁ ତେଲ୍ ଦେଇକରି, ଆଉ ଗରମ୍ ହେଲେ କି ତାପରେ ଛାନ୍ମି ମୁଇଁ ଚାଉଲ୍ ବରା। ତ ଏନ ଦେଖୁନ୍, କଢ଼େଇ ଗରମ୍ ହେଇଗଲା। ତ ଇହାଚିନିକା ମୁଇଁ ଛାନ୍ମି ଚାଉଲ୍ ବରା। ନୁନ୍ ଟିକେ ଲଗେଇଥିଲି ଆଉ ସୁଢ଼ା ଟିକେ ବି ଜାନ ଜାନ୍ ଦେଇଥିଲି। ବେଲେ ନିକେ ହେଟା ପହେଲା ହେଲାନ କି ନୁହେଁ ବୋଲିକରି ଗୁଟେ ଚିଆଁରେ ଗୁଟେ ପକେଇ ଦେଖିଲି, ତ ହେଇଥିଲାନ ତେଲ୍ ଗରମ୍। ତ ବେଲେ ଏଇଟା ମୁଇଁ ଛାନ୍ମି ଚାଉଲ୍ ବରା। ଗୋଲ୍ ଗୋଲ୍ ହେଇଥିଲା ଏଇଥର, ଗୋଲ୍ ଗୋଲ୍ ନାଇଁ ହୁଏ ନାଇଁ ହେଲେ। ତାର୍ ମାନେ କିନି ଚାଉଲ୍ ଯଦି ଭଲ୍ ତାର୍ ମାନେ ଠିକ୍ ବତରେ ଥିବା ବେଲେ ନିକେ ବରାଟା ଭଲ୍ ହେସି। ଆଉ ଦେଖୁନ୍, ଇଟା ଲାଇନ୍ ପଲେଇ ଗଲା, ଅନ୍ଧାର୍ ଦିଶି। ଆମର୍ ଘରେ ଲାଇନ୍ ନାଇଁ ଥିଲେ ନିକେ ପୁରା ଅନ୍ଧାରେ। ତ ହେଟା ଲାଇନ୍ ଥିଲା ବୋଲିକରି ଟିକେ ଉକିଆ ଦିଶୁଥିଲା। ଲାଇନ୍ଟା ପଲେଇ ଯାଏସି 4 ବଜେ, 3:30 ବଜେ କେଭେ କେନ୍ତା। ଆଉ ଦେଖୁନ୍, ଇଟା ଏନ୍ତା କରି ମୁଇଁ ବରି କହୁଛେଁ ରେ, ବରା ବନଉଛେଁ। ତ ଗୁଟେ ଗୁଟେ କରି ପକଉଛେଁ। ଅଧା ଲୋକ୍ ମୁଠେ ନେସନ୍ ଯେ ନିକେ ତିନିଟା ଚାରିଟା ବରା ପକେଇ ନେସନ୍, କିନ୍ତୁ ଇଟା ଗୁଟେ ଗୁଟେ କରି ମୁଇଁ ପକଉଛେଁ। ପକଡ଼ି ଛାନଲେ ବି ମୁଇଁ ହେନ୍ତା କରସିଁ, ହାତ୍କେ ଭେଲ୍ ଛିତ୍ରି ଯିବା ବୋଲିକରି ଡର୍ ଲାଗୁଥିସି। ତ ଇଟା ଦେଖୁନ୍, ମୁଇଁ ବରା ଛାନି ନେସି। ଛାନି ସାରିଲା ପରେ ତ ଇଟା ଦେଖୁନ୍, ଛାନିଛେଁ, ବିରି ବଡ଼ା ବାଗିର୍ ବି ଛାନି ନେଇଛେଁ ଯେ ଭଲ୍ ହେଇଛେ, ବାକି କିଛି ନାଇଁ ମିଶେଇ ଇତୁ, କେଁ ମିଶାଲେ ଭଲ୍ ଲାଗ୍ସି। ତ ହେ ଚାଉଲ୍ ବରା ଯେନ୍ତା ଛାନିଛେଁ, ହେନ୍ତା ଛାନିଛେଁ। ଆଉ ଇଟା ପୁରା ଟିକେ ଲାଲ୍ ଲାଲ୍, ଏତ୍କା ଲାଲ୍ ଲାଲ୍ ହେଇଗଲା। ଆଉ ଇଟା ଦେଖୁନ୍, ଛାନୁଛେଁ ପୁଡ଼ି ଫେର୍। ତ ସତ୍ସଙ୍ଗ ଥିଲା ହେ ଦିନ ବେଲେ ନାଇଁ କେଁ, ଭାତ୍ ନାଇଁ ଖାଉଁ କହେଲେ ମା ବାପା ବେଲେ ତାକର୍ ଲାଗି ପୁଡ଼ି ଛାନିଛେଁ। ଖାଏବେ ତ ଖାଏବେ, ଖାଏଲେ ଖାଏସନ୍, ନାହେଲେ ନାଇଁ ବି ଖାନ୍ ଯେ, ଛାନୁଛେଁ ଯେହେତୁ ଛାନି ନେମି ଟିକେ ଚିଟକି ନିଅ ବୋଲି ବେଲେ କିନି, ଚିଟକି ନେଲି ତାପରେ ହେଟା। ଆଉ ମୁଇଁ ଛାନି ନେସି ବୋଲଛେଁ, ଛାନି ନେଲି ହେଟା, ବରା ପକଡ଼ି ସବୁ କରବାଟା ଛାନି ନେଲି। ଆଉ ଗୁଟେ ଛାନି ନେଲି କେଁ, ସୁଜି କେଁ ଦେଇ ଦୁଆ କରି ଛାନି ନେଲି ବିରି ବଡ଼ା ବାଗିର୍, ସେଟା ବି ଭଲ୍ ହେଇଥିଲା, ପୁରା କ୍ରିସ୍ପି, ତାର୍ ମାନେ କୁରୁମ୍ କୁରୁମ୍ କରୁଥିଲା। ଆଉ ଏଇଟା ଦେଖୁନ୍, ପୁଡ଼ି ଛାନିଛେଁ। ତ ଆଉ ହେତ୍କି ଅଛେ ଛାନବାର୍ କେ, ଆଉ ହେନ ଛାନମି ନଲି ଆଉ ପାପଡ଼ ଛାନମି ବେଲେ ନିକି ଆପଣମାନଙ୍କର୍ ନିକେ ସେଟା ସେୟାର୍ ନାଇଁ କରି। ତ ଥାଉ, ଆଉ ମୋର୍ ମୋବାଇଲ୍ ତ ବି ଚାର୍ଜ ନାଇଁ ଥାଇ ବେଲେ ନିକେ, ନାଇଁ କରିନ ଭିଡ଼ିଓ। ଆଉ ଅପଲୋଡ଼ କରବାର୍ ଥିଲା ବି ଭିଡ଼ିଓଟେ, ତ ସେଥିର୍ ଲାଗି ତ ଲେଟ୍ରେ ବି ଗଲା ସେଦିନ ଭିଡ଼ିଓଟା ଟିକେ। ତ ଇଟା ଛାନି ଛୁନା ନେଲି ଆଉ ଇହାଚିନିକେ ଇଟା ତାର୍ କାକା ଆଉ ତାର୍ ଦାଦା ବୁଲିଛନ୍, ଖାଏବେ ଆଉ ନ ଦେସି ଆପଣ ତାହାକୁ ଖାଇବାର୍ କେ ଟିକେ। ଓ ହେପି ନିପିକେ ଦେଖୁନ୍, ଏନ୍ତା ତାର୍ କାକା ମାନକର୍ ସାଙ୍ଗେ ଲାଗୁଥିସନ୍, ଖନ୍ ଉପରେ ବସିଛେ। ତ ମୁଇଁ ଭିଡ଼ିଓକେ ଇନ ଏଣ୍ଡ କରମି, ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିନେବେ।